ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଫେର୍ ଆଇଯାଇଛେଁ ଆପଣମାନଙ୍କର ସାମ୍ନାଥି କିଛି ନୂଆ ପ୍ରସଙ୍ଗ ନେଇକରି, କିଛି ନୂଆ ଖବର ନେଇକରି, କିଛି ନୂଆ ସୂଚନା ନେଇକରି। ନିଶ୍ଚିତ ଭାବରେ ଆପଣମାନେ କେତେବେଲେ କେତେବେଲେ ବିରକ୍ତ ହଉଥିବେ ଯେ ମୁଇଁ ସେଇ କଥାକେ କହେସିଁ ସବୁବେଲେ, କିନ୍ତୁ ଫେର୍ ଭି ମୁଇଁ କହୁଛେଁ ଯେ ଆପଣମାନଙ୍କର ନେ ଯେନ୍ ସବୁ ଖବର ନି ପହୁଞ୍ଚେ, ମୁଖ୍ୟଧାରାର ନ୍ୟୁଜ୍ ପେପର ହଉଁ କି ନ୍ୟୁଜ୍ ଚ୍ୟାନେଲ୍ ହଉଁ କି ଆମର୍ ଆଞ୍ଚଳିକ ନ୍ୟୁଜ୍ ଚ୍ୟାନେଲ୍ କି ମିଡ଼ିଆ ହଉ, ଯେନ୍ ଖବର ଆପଣଙ୍କର ନେ ନି ପହୁଞ୍ଚାଏ, ଯେନ୍ଟା ଦେଶରେ ଘଟୁଛେ, ଅନେକ ଗୁଡ଼ିଏ ଘଟଣା ଅଛେ ଯେନ୍ଟା ଆପଣମାନେ ଜାନବାର ଜରୁରୀ, କିନ୍ତୁ କିଛି କାରଣବଶତଃ ସେ ସବୁ ଖବର ଆପଣମାନଙ୍କର ନେ ନି ପହୁଞ୍ଚେ, ଯେନ୍ଟାକି ଆମେ ଜାନବାର ଲାଗି ଜରୁରୀ। ଆଉ ଆମେ ଯେହେତୁ ଗଣତନ୍ତ୍ରରେ ବସବାସ କରୁଛୁଁ, ସେହେତୁ ଆମକେ ଜାନବାର ନିହାତି ଜରୁରୀ, କାଏଁଯେ କି ଆମକେ ଗଣତନ୍ତ୍ରକେ ବଚେଇକରି ରଖବାର ଅଛେ। ଦର୍ଶକ ବନ୍ଧୁ, ଆଏଜ୍ ହେନ୍ତା ଗୁଟେ ବିଷୟବସ୍ତୁ ଉପରେ କଥା ହେମା ଯେ ଦେଶରେ କେନ୍ତା ପରିସ୍ଥିତି ଚାଲିଛେ। ନିଶ୍ଚିତ ଭାବରେ ଆମର୍ ପ୍ରତି ଲୋକ୍ ସାଙ୍ଗରେ, ଗାଁ ଗାଁର ଲୋକ୍ ସାଙ୍ଗେ, ମାନେ ଆମର୍ ଦେଶର କୋଣ ଅନୁକୋଣର ଲୋକମାନଙ୍କର ସାଙ୍ଗେ ସେ କଥାର ସାମଞ୍ଜସ୍ୟ ରହିଛେ। ସେଥିର୍ଲାଗି ମାନେ ଆମେ ଜାନବାର ଜରୁରୀ ଯେ କାଣା ଘଟଣା ସବୁ ଘଟୁଛେ ଦେଶରେ। ଦେଖୁନ୍, ଯେନ୍ତା କିଛି ମାସେ, 2 ମାସ, 4 ମାସ କାହିଁ କେତେ ଦିନ ଆଗରୁ ଆପଣ ଦେଖୁଥିବେ ଯେ ମାନେ ମଣିପୁରର ଅବସ୍ଥା। ମଣିପୁରର ଅବସ୍ଥା ଆପଣ କେନ୍ତା ଦେଖବେ? ଆପଣ ତ ମୁଖ୍ୟ ଧାରାର ଯେନ୍ଟା ନ୍ୟାସନାଲ୍ ନ୍ୟୁଜ୍ ଚ୍ୟାନେଲ୍ ଅଛନ୍, ସେମାନେ ତ ନି ଦେଖାବାର। ସେମାନେ ତ ଗଭର୍ନମେଣ୍ଟର ପ୍ରୋପାଗାଣ୍ଡା ଦେଖଉଛନ୍, କେନ୍ତା ମାନେ ମଣିପୁରରେ କେନ୍ତା ସବୁ ହଉଛେ, ସେଟା ତ କୌଣସି ପେପରରେ ଆପଣ ନି ପାଆନ୍ତ କି କୌଣସି ଇଏରେ ନି ପାଆନ୍ତ। କାଣା ହଉଛେ, ନିଶ୍ଚିତ ଭାବରେ ଆପଣମାନେ ସେଟା ସର୍ଚ୍ଚ କରୁନ୍ ଇଣ୍ଟରନେଟ୍ରେ, ୟୁଟ୍ୟୁବରେ ମଣିପୁର କହିକିରି ଲେଖୁନ୍, ଆପଣମାନେ ଜାନିପାରବେ ଯେ କେନ୍ତା ହଉଛେ। ସେ ପ୍ରକାର ଯଦି ଆମେ ଦେଖିକା ଯିମା, ଏଖେନ୍ ଆପଣଙ୍କର ସେ ଜମ୍ମୁ କାଶ୍ମୀରନୁ ଯେନ୍ତା, ଯେତେବେଲେ ସେନୁ 370 ଧାରା ଉଠଲା ବେଲେ ତାନୁ ସେଟାକେ ସେଣ୍ଟ୍ରାଲ ଗଭର୍ନମେଣ୍ଟ ନିଜର ହାତେ ରଖିଛେ, ଆଉ ଲେହ ଆଉ ସେନେ ନୂଆ ସରକାର ଗଠନ କରବ କହିକିରି ସେପ୍ଟେମ୍ବର ମାସ ସୁଦ୍ଧା ଯେନ୍ତା ସୁପ୍ରିମ କୋର୍ଟ କହିଦେଇଛେ ସେନେ ନିର୍ବାଚନ କର କହିକିରି। କିନ୍ତୁ ଏଖେନ୍ ଦେଖୁନ୍, ଲେହ ଆଉ ଲଦାଖରେ ସେନେ ହଜାର ହଜାର ଲୋକ୍ ପ୍ରୋଟେଷ୍ଟ କରୁଛନ୍ ଯେ ସେନେ ରାଜ୍ୟର ମାନ୍ୟତା ଦିଆଯାଉ ଯଥାଶୀଘ୍ର, ଆଉ ମାନେ ସେନେ ସିକ୍ସ ସେଡ୍ୟୁଲ ସେଟାକେ ଲାଗୁ କରାଯାଉ। ନିଶ୍ଚିତ ଭାବରେ ଆପଣମାନଙ୍କର ମନ୍ ଥି ପ୍ରଶ୍ନ ଉଠୁଥିବା ଯେ ସିକ୍ସ ସେଡ୍ୟୁଲ କାଣା? ନିଶ୍ଚିତ ଭାବରେ ସେଟା ଗୁଟେ ଆଦିବାସୀମାନକେ ସଂରକ୍ଷଣ ଦେବାର ଗୁଟେ ଧାରା ଏ। ଆଉ ସିକ୍ସ ସେଡ୍ୟୁଲ ଯଦି ଲାଗୁ କରାଯିବା ହେଲେ ସେନର୍ ଜାଗାକେ ଆଦିବାସୀମାନକେ ସେନୁ ପ୍ରୋଟେକ୍ଟ କରାଯିବା କଥା। କିନ୍ତୁ ଇଟା ଗତ ନିର୍ବାଚନରେ ଆପଣଙ୍କର ଯେନ୍ତା ବିଜେପିର ତାଙ୍କର ମ୍ୟାନିଫେଷ୍ଟୋରେ ଥିଲା, କିନ୍ତୁ ଏଖେନ୍ ଯାଏ ସେଟାକେ ମାନେ ଲାଗୁ କରା ନିହାଯାଏ କହିକିରି ସେନେ ପ୍ରୋଟେଷ୍ଟ ଚାଲିଛେ। ହଜାର ହଜାର ଲୋକ୍ ପ୍ରୋଟେଷ୍ଟ କରୁଛନ୍, ମାନେ -10 ଡିଗ୍ରୀ ଟେମ୍ପରେଚରରେ ବି ଦିନ ରାଏତ୍ ହେଇକିରି ମାନେ ସେନେ ଷ୍ଟ୍ରାଇକ୍ କରୁଛନ୍, ଧାରଣାରେ ବସିଛନ୍। ଆଉ କିଛି ଦିନ, 6-7 ଦିନ ହେବା ସୋନମ ୱାଙ୍ଗଚୁକ୍, ଆପଣ ନାଁଟା ଶୁଣିଥିବେ ନିଶ୍ଚିତ ଭାବରେ, ସେ ମାନେ ସେନେ ଅନଶନରେ ବସିଛନ୍। ସେ ଯେନ୍ତା କହେଲି ଥଣ୍ଡାରେ, ଆପଣ ସେ ଭିଜୁଆଲ ଆପଣ ୟୁଟ୍ୟୁବ୍ ମାଧ୍ୟମରେ ବି ନିଶ୍ଚିତ ଭାବରେ ବିଭିନ୍ନ ଜାଗାରେ ଦେଖିକେ ଯେ ପାଏବେ। ମୁଇଁ ଆପଣକେ ନି ଦେଖାବାର କାରଣ ଇଟା ଯେ ଦେଶରେ ଇ ପ୍ରକାର ଘଟୁଛେ, ଆଉ ଆପଣ ବି ଜାନିକେ ଯେ ଚେଷ୍ଟା କରୁନ୍ ଦର୍ଶକ ବନ୍ଧୁ, ୟୁଟ୍ୟୁବରେ ସର୍ଚ୍ଚ କରୁନ୍ ଯେ କାଣା ସବୁ ଘଟଣା ଘଟୁଛେ କହିକିରି। ଦେଖୁନ୍, ଆପଣ ତ ନ୍ୟାସନାଲ୍ ମିଡ଼ିଆରେ ଯେନ୍ ଖବର ସବୁ ନି ଦେଖାବାର, ଆମର୍ ରିଜନାଲ୍, ଆମର୍ ଯେନ୍ ଆଞ୍ଚଳିକ ମିଡ଼ିଆ ସେ ଜିନିଷଟା ଦେଖାବା କହିକି ତ ଭାବବାର ମାନେ ବୃଥା ଏ ଦର୍ଶକ ବନ୍ଧୁ। ଆଉ ଖବର କାଗଜ, ଆମର୍ ଲୋକାଲ ଖବର କାଗଜ ତ ଛାଡ଼ି ଦଉନ୍, ସେ ସବୁ ବିଷୟବସ୍ତୁ ନି ରଖୁନ୍, ନି ଦେଖାତ୍ ଆମକେ କି ଆପଣ ସେନୁ ପଢ଼ିକା ଯେ ନି ପାଆତ୍। ଦର୍ଶକ ବନ୍ଧୁ, କିନ୍ତୁ ନିହାତି ଭାବରେ ଆମେ ଗଣତନ୍ତ୍ରକେ ଯଦି ସୁରକ୍ଷା ଦେଇକେ ଚାହୁଁଛୁଁ, ଆଗାମୀ ଦିନରେ ଆଗାମୀ ପିଢ଼ି ଲାଗି ବଞ୍ଚେଇକା ଯେ ଚାହୁଁଛୁଁ ହେଲେ ନିଶ୍ଚିତ ଭାବରେ ଆମକେ ସବୁ ଜିନିଷ୍ ଜାନି ପଡ଼ବା ଯେ ସରକାର କାଣା କାଣା କରୁଛନ୍ ଆଉ କାଁ ଯେ ଚୁପ୍ ରହିଯାଇଛନ୍। ମାନେ ସେ ଲେହ ଲଦାଖ ମାମଲା ଥି ହଉ ୟା ଆପଣଙ୍କର ମଣିପୁର ମାମଲା ଥି ହଉ, କାଣା ଘଟୁଛେ ବି କହିକିରି ଆମର ସାଧାରଣ ଲୋକ୍ ସେନୁ ଜାନି ନି ପାରବାର୍। କିଛି ୟୁଟ୍ୟୁବର ମାନଙ୍କର ଲାଗି ଆପଣମାନେ ମେ ବି ୟୁଟ୍ୟୁବ୍ ମାଧ୍ୟମରେ କିଛି କିଛି ଖବର ଜାନି ପାରିଥିବେ, କିନ୍ତୁ ଯେହେତୁ ଆମର ଆଞ୍ଚଳିକ ଭାଷାରେ, ଆମର ସୁନ୍ଦରଗଡ଼ିଆ ଭାଷାରେ ସେ ସବୁ ଖବର ଆପଣଙ୍କର ନେ କିଏ ପହୁଞ୍ଚାବା, ସେ ଦାୟିତ୍ୱ ମୁଇଁ ନେଇଛେଁ। ଦର୍ଶକ ବନ୍ଧୁ, ଆପଣକେ ମୁଇଁ କହି ଦଉଛେଁ ଯେ ଇ ସବୁ ଘଟଣା ସବୁ ଦେଶ ସାରା ଘଟୁଛେ, ନିଶ୍ଚିତ ଭାବରେ ସେଟା ଆପଣ ଜାନବାର ଜରୁରୀ। ଯେନ୍ତା କି ଆପଣ ଦେଖୁଥିବେ ଯେ କିଛି ଦିନ ଆଗରୁ ଯେନ୍ତା କି ଆମର ନିର୍ବାଚନ ଆୟୋଗ, ମାନେ ମୁଖ୍ୟ ନିର୍ବାଚନ ଆୟୋଗ ତ ଅଛନ୍, କିଛି ଦିନ ଆଗରୁ ଗୁଟେ ଆଉ ଦୁଇଟା ଯେନ୍ ନିର୍ବାଚନ ଆୟୋଗ ଥିସନ୍, ସେମାନେ ଗୁଟେ ରିଟାୟାରମେଣ୍ଟ ହେଲେ ବେଲେ ଆଉ ଗୁଟେ ଇ ଭିତରେ ରେଜିଗ୍ନେସନ୍ ଡାଇରେକ୍ଟ ଆପଣଙ୍କର ରାଷ୍ଟ୍ରପତି ନେ ପଠେଇ ଦେଇଛନ୍। ବେଲେ ଏଖେନ୍ ଖାଲି ମୁଖ୍ୟ ନିର୍ବାଚନ କମିଶନ ଅଛନ୍, ଆଉ ଦୁଇଟା ଯେନ୍ ନିର୍ବାଚନ ଆୟୋଗର ପଦବୀଟା ମାନେ ଖାଲି ଅଛେ। ଦେଖୁନ୍, ଇଦି ଆମର 2024 ନିର୍ବାଚନ ସାମ୍ନାଥି ଅଛେ, କିନ୍ତୁ ନିର୍ବାଚନ କମିଶନ ଆଉ ଦୁଇଟା ଯେନ୍ ନିଯୁକ୍ତ ହେବାର କଥା, ସେଟା ହେଇନି ଆପଣ ଦର୍ଶକ ବନ୍ଧୁ। ଭାବୁନ୍, ଗତ ଥର ମାନେ ପ୍ରାୟ କୋଡ୍ ଅଫ୍ କଣ୍ଡକ୍ଟ ମାନେ 2019 ମସିହା ଥି ଏନ୍ତା ଟାଇମ୍ ଥି ମେ ବି ଲାଗି ଯାଇଥିଲା ନ, କିନ୍ତୁ ଏଖେନ୍ ଇଲେକ୍ସନ୍ ଅଛେ ଆଗାମୀ ଦିନ ଥି, ହେଲେ ବି ମାନେ ନିର୍ବାଚନ କମିଶନର ପରିସ୍ଥିତି ଦେଖୁନ୍, ଇ ସବୁ ଦେଶ ଥି ଚାଲୁଛେ। ଆଉ ଇଟା ନିଶ୍ଚିତ ଭାବରେ ଆମର୍ ସାଙ୍ଗେ ଇଟା ତାର ଘଟଣାର ସାମଞ୍ଜସ୍ୟ ରହିଛେ, ଆମେ ଜାନବାର ନିହାତି ଜରୁରୀ ଦର୍ଶକ ବନ୍ଧୁ। ଆମ ଗଣତନ୍ତ୍ରରେ ଆମେ ନିହାତି ଜାନବାର ଜରୁରୀ। ଆମେ ଖାଲି ଆମର୍ ସ୍ଥାନୀୟ ଅଞ୍ଚଳର ଢୁଳା ଖାଲ କି କେନ୍ ନେତା କାଣା କରୁଛେ, ସେଟା ତ ଆମେ ନିଶ୍ଚିତ ଭାବରେ କଥା ହେମା, ହେସୁଁ ବି, କିନ୍ତୁ ଦେଶରେ କାଣା ଚାଲିଛେ ସେ ବିଷୟରେ ବି ଜାନବାର ଜରୁରୀ। କାଁ ଯେ ମଣିପୁର ମାମଲା ଥି ସରକାର ଚୁପ୍ ଅଛନ୍, ଆଉ କାଁ ଯେ ମାନେ ଆପଣଙ୍କର ଲେହ ଲଦାଖ ମାମଲା ଥି ଚୁପ୍ ଅଛନ୍, ଆଉ ସିକ୍ସ ସେଡ୍ୟୁଲ ଯେନ୍ଟା ଆଦିବାସୀ ମାନକେ ପ୍ରୋଟେକ୍ସନ୍ ଦେବା, ସେ ଉପରେ କାଁ ଯେ ସରକାର କଥା ଦେଇକିରି ଏଖେନ୍ ଚୁପ୍ ହେଇଯାଇଛନ୍। ନିହାତି ଭାବରେ ଜାନବେ କାଁ ମାନେ କେନ୍ତା ହଉଛେ। ଇ ଭିତରେ ଆଉ ଗୁଟେ ଘଟଣା ଭଲି ଘଟି ଯାଇଛେ ଦର୍ଶକ ବନ୍ଧୁ। ସେଦିନ ଆପଣମାନେ ଯେନ୍ତା ଶୁଣିଥିବେ, ମାନେ ଇଲେକ୍ଟୋରାଲ ବଣ୍ଡ, ଯେନ୍ଟା କି ଆପଣଙ୍କର ନିର୍ବାଚନୀ ଚାନ୍ଦା କେ ଯେନ୍ତା ମୁଇଁ ଆଗରୁ ଭିଡିଓରେ ଆପଣମାନେ ଦେଖିଥିବେ ଯେ ସେଟାକେ ସୁପ୍ରିମ କୋର୍ଟ ତ ଅସିଦ୍ଧ ଘୋଷଣା କଲେ, ଆଉ ତାର ବାଦ କୋର୍ଟ SBI କେ ମାନେ ଆଦେଶ ଦେଇଥିଲେ ଯେ 6 ତାରିଖ ସୁଦ୍ଧା ମାନେ ଯିଏ ଚାନ୍ଦା ଦେଇଛେ ଆଉ କେତେ ଆଇଛେ କାଣା, ତାର ଡିଟେଲ ରିପୋର୍ଟ ଆପଣ ନିର୍ବାଚନ କମିଶନ ନେ ଜମା କରୁନ୍, ତା ନିର୍ବାଚନ କମିଶନ ତାଙ୍କର ୱେବସାଇଟ୍ରେ ମାନେ ଲୋକମାନେ ଯେନ୍ତା ଦେଖିପାରବେ, ହେନ୍ତା ନି ଯେ ସର୍ଭର ଡାଉନ୍, ହେ ହିସାବ ଥି ନି କରୁନ୍, ଆଉ ଦେଖିପାରବେ। ସେ ହିସାବରେ SBI ମାନେ ଷ୍ଟେଟ୍ ବ୍ୟାଙ୍କ କେ ଆଦେଶ ଦେଇଥିଲେ, କିନ୍ତୁ SBI ଯେନ୍ତା ମଝିରେ ଆମେ ଦେଇ ନି ପାରୁଁ, ଜୁନ୍ ମାସ ତକ୍ ଟାଇମ୍ ଦରକାର କହିକିରି କହେଲା। ତାର ଉପରେ ଫେର୍ ହିୟରିଂ ହେଲା ସାଙ୍ଗେ ସାଙ୍ଗ ସମ୍ବିଧାନ ପୀଠ ନେ, ଆଉ ଫେର୍ ଚିଫ୍ ଜଷ୍ଟିସ୍ ଆଉ ପ୍ୟାନେଲ୍ ତାଙ୍କର କହେଲେ, ତମେ ଯେନ୍ତା କିରି ହେଲେ ଦିନେ ଦୁଇ ଦିନ ସୁଦ୍ଧା ସାଙ୍ଗେ ସାଙ୍ଗ ମାନେ ନିର୍ବାଚନ ଆୟୋଗ ନେ ଇଟା ଜମା କର କହିକିରି ଇତିମଧ୍ୟରେ ଯାହା ଶୁଣା ଯାଉଛେ, SBI ଯେନ୍ଟା କି ଜୁନ୍ ମାସ ତକ୍ ସମୟ ମାଗୁଥିଲା, ସାଙ୍ଗେ ସାଙ୍ଗ ଦେଖୁନ୍ ତ SBI କେନ୍ତା ଠକୁଥିଲା ଯେ ଆମର୍ ନେ ଡାଟା ଏକତ୍ରୀକରଣ କରି କାଜେ ଆମକେ ଟାଇମ୍ ଦରକାର କହିକିରି। ସୁପ୍ରିମ କୋର୍ଟ କହେଲା ଆମେ ତ ହେନ୍ତା ନି କହି, ଯେନ୍ଟା ଡାଟା ଅଛେ ଆପଣ ଦେଖୁନ୍, ଦଉନ୍ ଆଉ ସେଟାକେ EC ର ୱେବସାଇଟ୍ ଥି ଛଡ଼ା ଯାଉ କହିକିରି କହିଥିଲେ। ବାଧ୍ୟ ହେଇକିରି ମାନେ SBI ସେ ସବୁ ଡାଟା ଦେଇଛେ। ଆଉ କାଲ୍ ସେଟା ଲାଷ୍ଟ ଡେଟ୍ ଥିଲା, 5 ବଜେ ସୁଦ୍ଧା SBI ଦେଇ ଦେଇଛେ ଡାଟା। ଆଉ ନିଶ୍ଚିତ ଭାବରେ ଦିନେ ଦୁଇ ଦିନ, 2-4 ଦିନ ଭିତରେ ସେଟା ନିର୍ବାଚନ କମିଶନର ୱେବସାଇଟ୍ରେ ଦେଖିକା ଯେ ଆପଣମାନେ ପାଇବେ ଯେ କେନ୍ ନିର୍ବାଚନୀ ଚାନ୍ଦା କିଏ ଦେଇଛେ, କେନ୍ ପାର୍ଟି କେତେ ପାଇଛେ। ନିଶ୍ଚିତ ଭାବରେ ଗଣତନ୍ତ୍ରରେ ଆମେ ବସବାସ କରୁଛୁଁ ଦର୍ଶକ ବନ୍ଧୁ, ହେଲେ ଆମେ ଜାନବାର ଜରୁରୀ ଯେ ଆମର ପଲିଟିକାଲ ପାର୍ଟି ମାନେ ଯେନ୍ କୋଟି କୋଟି ଟଙ୍କା ଖର୍ଚ୍ଚା କରୁଛନ୍, ଯେନ୍ ହୋର୍ଡିଂ କରୁଛନ୍, ଯେନ୍ ଭୋଜି ଭାତ କରୁଛନ୍, ଯେନ୍ ମାନେ ପୁରା ବିଶାଳ ରେଲି ସବୁ ହଉଛେ, ଭବ୍ୟ ରେଲି ସବୁ ହଉଛେ, ସେ ସବୁ ପଇସା କେନୁ ଆଉଛେ, କେନ୍ ମାନେ ସେମାନକେ ଚାନ୍ଦା ଦଉଛନ୍? ଏନ୍ତା ବି ପ୍ରୋଭିଜନ ଥିଲା ଆପଣ ଇଲେକ୍ଟୋରାଲ ବଣ୍ଡ ଯେନ୍ଟା କି ଅସିଦ୍ଧ ଘୋଷଣା କଲା ସୁପ୍ରିମ କୋର୍ଟ, ଯେ ଯେନ୍ କମ୍ପାନୀ ଲସ୍ ଥି ଅଛେ ସେ ବି କୋଟି ଟଙ୍କା ଚାନ୍ଦା ଦେଇ ପାରବା। ଭାବୁନ୍ କେନ୍ ପ୍ରକାର ଇଲିଗାଲିଟିସ୍ ଚାଲୁଥିଲା, କେନ୍ ପ୍ରକାର ମାନେ ଦେଶ ଥି ଚାଲୁଥିଲା, ଯେନ୍ଟା କି ସାଧାରଣ ଲୋକ ଟଙ୍କାଟିଏ ଯଦି କମଉଛେ କି କାଣା ଯଦି ଖର୍ଚ୍ଚା କରୁଛେ, ବ୍ୟାଙ୍କ ଟ୍ରାଞ୍ଜାକ୍ସନ୍ ରହୁଛେ, ଆପଣଙ୍କର ପ୍ୟାନ୍ କାର୍ଡରେ ସେଟା ସାମ୍ନା ଥି ଦେଖା ହଉଛେ କି ଯେତେବେଲେ ୱେବସାଇଟ୍ ଥି ଚେକ୍ ହଉଛେ। କିନ୍ତୁ ସରକାର ଦେଖୁନ୍ କେନ୍ତା କରିଥିଲେ କହିକିରି। ହେଥିଲାଗି ନିହାତି ଭାବରେ ଆମେ ସବୁ ବିଷୟରେ ଜାନବାର କଥା ଦର୍ଶକ ବନ୍ଧୁ। ସେଟା ଇଲେକ୍ଟୋରାଲ ବଣ୍ଡ କଥା ହଉ, ସେଟା ମଣିପୁରର କଥା ହଉ, କି ସେଟା ଆପଣଙ୍କର ଲେହ ଲଦାଖର କଥା ହଉ, ୟା ଯେନ୍ତା ଆପଣଙ୍କର ଜଜ୍ ମାନେ ଇସ୍ତଫା ଦେଇକିରି ଯାଇକିରି ବିଜେପିରେ ଜଏନ୍ କରିଦଉଛନ୍, ୟା ବିଭିନ୍ନ ସମୟରେ ଇଟା ଆଗରୁ ବି ନଜିର ଅଛେ ହେନ୍ତା। ଦେଖୁନ୍ କେନ୍ ହିସାବରେ ଚାଲୁଛେ ଆମର୍ ଦେଶ, ଆପଣମାନେ ଚିନ୍ତା କରୁନ୍ ଦର୍ଶକ ବନ୍ଧୁ। ନିଶ୍ଚିତ ଭାବରେ କେହି ନି କହେଲେ ବି ସାଧାରଣ ଭାଷାରେ ଆପଣ ଯଦି ହିନ୍ଦୀରେ ବୁଝି ନି ପାରୁଥିବେ, ଆପଣ ଯଦି ଇଂଲିଶରେ ଆମର ସାଧାରଣ ଲୋକ, ଲୋକାଲ ଲୋକ ବୁଝି ନି ପାରୁଛନ୍, ହେଥିଲାଗି ମୁଇଁ ଆପଣକେ ମାନେ ଆମର ସୁନ୍ଦରଗଡ଼ିଆ ଭାଷାଥି ସିମ୍ପଲ ଭାବରେ ବୁଝେଇ ଦଉଛେଁ। ଆଉ ଡିଟେଲ୍ସ ଯଦି, କାଏଁଯେ କି ମୁଇଁ ମେନ୍ ଜିନିଷଟା କହିଦେସି ଆପଣକେ, ତା ସାର୍ କଥାଟା କହିଦେସି। ଆହୁରି ଡିଟେଲ୍ସ ଯେ ଜାନିକେ ଚାହୁଁଥିବା, ନିଶ୍ଚିତ ଭାବରେ ସେମାନେ ୟୁଟ୍ୟୁବ୍ ଓ ଇଣ୍ଟରନେଟ୍ ମାଧ୍ୟମରେ ନିଶ୍ଚିତ ଭାବରେ ଆହୁରି ଜାନିପାରବେ ଦର୍ଶକ ବନ୍ଧୁ। କିନ୍ତୁ ଦେଖୁନ୍, ଏତ୍କି ହେଲା ବାଦ ବି ଆମର ଯେନ୍ ମିଡ଼ିଆ ଭାଇମାନେ ଅଛନ୍, ନ୍ୟାସନାଲ୍ ମିଡ଼ିଆ ନେଇକରି ଆମର ଏଇ ସାଧାରଣ ଲୋକାଲ ମିଡ଼ିଆ ଯେ ଆପଣକେ ଏଇ ବିଷୟରେ କେହି ଅବଗତ ନି କରାନ୍। ଫିର୍ ଭି ଆପଣ ଦେଖୁନ୍, ସବସ୍କ୍ରାଇବ୍ କରୁଛନ୍ ଚ୍ୟାନେଲ୍ ମାନେ, ମାନେ DTH ମାଧ୍ୟମରେ ଦେଖୁଛନ୍, ଆଉ ସେଟାକେ ମାନେ ପଏସା ଦେଇକରି କିନ୍ତୁ ଆପଣ ସେନେ ନ୍ୟୁଜ୍ ଦେଖି ପାରୁଛନ୍ କାଏ। ହେଥିର୍ଲାଗି ଦର୍ଶକ ବନ୍ଧୁ, ମୁଇଁ କହେସି ଯେ ଆପଣମାନେ ମୋର୍ ସାଙ୍ଗେ ଯୁଡ଼ି ହେଇକରି ରହୁନ୍। ଆପଣକେ ନିର୍ଭୀକ ଭାବରେ, ନିରପେକ୍ଷ ଭାବରେ ମୁଇଁ ସବୁବେଲେ ସତ୍ କଥାଟା ନେଇକରି ଆଇବି। ନିଶ୍ଚିତ ଭାବରେ ଆମେ ବିଶେଷ ମାତ୍ରାରେ ଆମର୍ ଲୋକାଲ୍ ଇସ୍ୟୁ ଉପରେ କଥା ହେମା, ଆମର୍ ଲୋକାଲ୍ ନେତା ମନ୍ତ୍ରୀ ଉପରେ କଥା ହେମା। କିନ୍ତୁ ଆମେ ଲୋକାଲ୍ ହିସାବରେ ଖାଲି ସବୁ କଥା ହେମା ହେଲେ ତ ନି ହୁଏ। ଦେଶରେ ବି କାଣା ଚାଲୁଛେ, ଆମକେ ଜାନବାରଟା ନିହାତି ଜରୁରୀ ହେଇ ପଡୁଛେ। ସରକାର କାଣା ଡିସିଜନ୍ ନଉଛନ୍, ସରକାର କାଣା ପ୍ରକଳ୍ପ ଚାଲୁ କରୁଛନ୍, ଲୋକମାନଙ୍କର ହିତ ଥି ସେଟା ଅଛେ କି ନି ଅଛେ, ନିଶ୍ଚିତ ଭାବରେ ସେତାର ଉପରେ ବିଚାର ହେବାର କଥା। ଯଦି ଭଲ୍ ଜିନିଷ୍ ନୁହେଁ, ସରକାରର ନୀତି ଉପରେ ମାନେ ଆମେ ସମାଲୋଚନା ବି କରବାର କଥା ଦର୍ଶକ ବନ୍ଧୁ। ଯେହେତୁ ସମ୍ବିଧାନ ଆମକେ ଅଧିକାର ଦେଇଛେ, ଆମେ ନିଶ୍ଚିତ ଭାବରେ କରବାର କଥା। ହୁଏତ ବିରୋଧୀ ଦଲ ତାର କାମ ଠିକ୍ ସେ ନି କରିପାରେ, ହୁଏତ ମାନେ ସାଧାରଣ ଲୋକ ହଉ କି ମିଡ଼ିଆ ହଉ, ତାର କାମ ଠିକ୍ ସେ କରି ନି ପାରେ, କିନ୍ତୁ ଯେହେତୁ ଆମର୍ ଦାୟିତ୍ୱ ରହୁଛେ, କାଏଁ କି ଆମକେ ଅସର ପଡୁଛେ, ଆମେ ସାଧାରଣ ଲୋକ କଥା କହୁଛେଁ, ମୁଇଁ ହେଲା, ଆପଣକେ ହେଲା, ହେଲେ ନିଶ୍ଚିତ ଭାବରେ ଆମକେ ଯଦି ଅସୁବିଧା ହେବା, ଆମେ ନିଶ୍ଚିତ ଭାବରେ ତ କହେମା। ସେଟା ଜିଲ୍ଲାପାଳର ସାମ୍ନାଥି ହଉ କି ଆପଣଙ୍କର ମୁଖ୍ୟମନ୍ତ୍ରୀ ସାମ୍ନାଥି ହଉ କି ସେଟା ପ୍ରଧାନମନ୍ତ୍ରୀ ସାମ୍ନାଥି, ଆମେ କଥା ରଖବାରଟା ନିହାତି ଜରୁରୀ। ଆମକେ ଯେହେତୁ ଭଗବାନ ମନୁଷ୍ୟ ଜୀବନ ଦେଇଛେ, ଆମେ ସବୁ ଜିନିଷଟା ବୁଝି ପାରୁଛୁଁ, ଭଲ୍ ଖରାପ ଜାନି ପାରୁଛୁଁ, ନିଶ୍ଚିତ ଭାବରେ ଆମେ ସମାଲୋଚନା ବି କର୍ମା ଦର୍ଶକ ବନ୍ଧୁ। ହେନ୍ତା ନୁହେଁ ଯେ ସରକାର କେନ୍ତା ଥୋପି ଦେବେ ଆଉ ସେ ଜିନିଷଟା ରାଇଟ୍ ଆଏ କହିକରି ମାନି ନେବାର ବି ମାନେ ଠିକ୍ ନୁହେଁ। କାଏଁ କି ବହୁତ କିଛି ହେଇଛେ, ଯେନ୍ଟାକି ପଛେ, ଯେନ୍ଟାକି ଏଖେନ୍ ରିସେଣ୍ଟଲି ଯେନ୍ତା ଇଲେକ୍ଟୋରାଲ୍ ବଣ୍ଡକେ ମାନେ ସୁପ୍ରିମ କୋର୍ଟ ଅସିଦ୍ଧ ଘୋଷଣା କରିଦେଲେ, ଯେନ୍ଟାକି ଇଲିଗାଲ୍ ଥିଲା। ଭାବୁନ୍, ସରକାର ବି ଇଲିଗାଲ୍ କାମ କରସି କହିକରି। ହେଥିର୍ ଲାଗି ଆପଣକେ ଯାହା ବି ଅସୁବିଧା ଅଛେ, ନିଶ୍ଚିତ ଭାବରେ ଆପଣମାନେ ମାନେ ଆବାଜ ଉଠାବାର କଥା, ପ୍ରଶ୍ନ ପଚରାବାର କଥା ସରକାରକେ। ହେଥିର୍ ଲାଗି ମୁଇଁ ସବୁବେଲେ କହେସି, 2024 ସାଧାରଣ ନିର୍ବାଚନ ପାଖେଇ ଆସୁଛେ, ଆପଣ ନିଶ୍ଚିତ ଭାବରେ ପ୍ରଶ୍ନ ପଚରାବେ, ଆପଣଙ୍କର ଯେନ୍ ସ୍ଥାନୀୟ ଏମଏଲଏ ଅଛନ୍, ଏମପି ଅଛନ୍, ସେମାନେ କାଣା କରିଛନ୍ କହିକରି। ଆଉ ଯେନ୍ତା ଏଖେନ୍ ଆଗାମୀ ଦିନରେ ନିର୍ବାଚନ ଅଛେ, ଯେନ୍ ଯେନ୍ ପ୍ରାର୍ଥୀମାନେ, ଆଶାୟୀ ପ୍ରାର୍ଥୀମାନେ ଆଗାମୀ ଦିନ ବିଭିନ୍ନ ପାର୍ଟି ଆଡ଼ୁ, ବିଭିନ୍ନ ଦଲ ଆଡ଼ୁ ଟିକେଟ୍ ପାଇକରି ଆପଣଙ୍କର ଭୋଟ ଭିକ୍ଷା କରି ଆଇବେ, ହେତେବେଲେ ଆପଣ କ୍ୱେଶ୍ଚନ୍ ପଚରାବେ ଦର୍ଶକ ବନ୍ଧୁ। କାଏଁ କି ବିଭିନ୍ନ ସମୟରେ ଆପଣ ଦେଖୁଥିବେ ଯେ କେନ୍ କେନ୍ ଗାଁ ଥି ଏଖେନ୍ ଯାଏ ପାଏନ୍ ନିହା ପହୁଞ୍ଚେ, କେନେ ଗମନାଗମନ ସୁବିଧା ନିନ, ଆଉ କେନେ ଇଲେକ୍ଟ୍ରିଫିକେସନ୍ ସୁବିଧା ନିନ। ଆଜି ବି ମାନେ 2024 ମସିହା ସୁଦ୍ଧା ବି ଇଟା ବିଭିନ୍ନ ଖବର କାଗଜ ଥି କି କିଛି ଭଲ୍ ସାମ୍ବାଦିକ ବନ୍ଧୁମାନଙ୍କର ଦ୍ୱାରା ଏସବୁ ଖବର ଆପଣମାନେ ପାଉଥିବେ। ନିଶ୍ଚିତ ଭାବରେ ଭାବୁତ୍ ଏଖେନ୍ ଯାଏ ବି ଏନ୍ତା ପରିସ୍ଥିତି ବୋଲେ ତାର ଦାୟୀ କିଏ? ନିଶ୍ଚିତ ଭାବରେ ଯେନ୍ ଆମର ଯେନ୍ ପ୍ରତିନିଧିମାନେ ଅଛନ୍, ସେମାନେ ଦାୟୀ ଦର୍ଶକ ବନ୍ଧୁ, ଯେ ଆପଣଙ୍କର ଯେନ୍ ଅସୁବିଧା ଅଛେ, ସେଟାକେ ସେମାନେ ଯାଇକରି ଠିକରେ ଉପସ୍ଥାପନ କରି ନି ପାରବାର୍ ଠିକ୍ ପ୍ଲାଟଫର୍ମ ଥି, ମାନେ ସେଟା ବିଧାନସଭା ହଉ କି ପାର୍ଲାମେଣ୍ଟ ହଉ, ସେଟା ବିସ୍ଥାପିତ ସମସ୍ୟା ହଉ କି ଆଉ କେନ୍ ଗରିବ ଦୁଖୀ ଲୋକର ସମସ୍ୟା ହଉ କି ଅନ୍ୟାନ୍ୟ ସମସ୍ୟା ହଉ, ଯେନ୍ଟାକି ଆମର ସାଧାରଣ ଲୋକର ହକ୍, ଆମ ସ୍ଥାନୀୟ ଲୋକର ହକ୍। ବେଲେ ହେଥିର୍ ଲାଗି ମୁଇଁ ଦର୍ଶକ ବନ୍ଧୁ କହେସି ଯେ ଯେନ୍ ସବୁ ନେତା ଏସବୁ ଆପଣଙ୍କର ଲାଗି ଠିଆ ହେଇ ନି ପାରବାର୍, ସେମାନକେ ଆପଣମାନେ ନିଶ୍ଚିତ ଭାବରେ ଛାଡ଼ି ପଡ଼ବା ଆଉ ନୂଆ ବିକଳ୍ପ ଚିନ୍ତା କରି ପଡ଼ବା ଦର୍ଶକ ବନ୍ଧୁ। ଆଉ ଆପଣ ବି ବାଛିକରି ଯେନ୍ତା ନ୍ୟୁଜ୍ ଚ୍ୟାନେଲ୍ ଦେଖବାର୍ କଥା ଦେଖବେ କହୁଛେଁ ମୁଇଁ, ଆଉ ପେପର ପଢ଼ବେ, ଭଲ୍ ଖବର ଆପଣ ଜାନିକେ ଚେଷ୍ଟା କରୁନ୍। ସେଟା ବି ଗୁଟେ ଆଜକାଲିର ଜମାନା ଥି କାଠିକର ପାଠ ହେଇଗଲାନ ଯେ କେନ୍ତା ସତ୍ ଖବର, କେନ୍ତା ମିଛ୍ ଖବର କହି। କାଏଁ ଯେ ଆଜକାଲି ହ୍ୱାଟ୍ସଅପ୍ ୟୁନିଭର୍ସିଟି ଥି ସବୁ ଫେକ୍ ନ୍ୟୁଜ୍ ସବୁ ଆଇଯାଉଛେ, ଲୋକମାନେ ସେଟା ସତ୍ କହିକରି ଭାବୁଛନ୍। ଦର୍ଶକ ବନ୍ଧୁ, ଆପଣଙ୍କର ନେ ବିଚାର କରବାର ଶକ୍ତି ଅଛେ, ସରକାର କାଏଁ କାମ କରୁଛେ, ନି କରୁଛେ, ଆପଣଙ୍କର ନେତା କାଏଁ କାମ କରୁଛନ୍, ନି କରୁଛନ୍, ସରକାର ଭଲ୍ ବି କାମ କରୁଛନ୍, ନିଶ୍ଚିତ ଭାବରେ ଆପଣକେ ଲାଭ ବି ପହୁଞ୍ଚଉଛନ୍। ଆପଣ ସବୁ ବୁଝି ବିଚାରିକରି ଭୋଟ ଦେବେ କହିକରି ମୋର୍ ଆଶା ଅଛେ ଦର୍ଶକ ବନ୍ଧୁ। ମୋର୍ ତ କାମ ହେଲା ଆପଣମାନଙ୍କର ସାମ୍ନା ଥି ସବୁବେଲେ ସତ୍ କଥା, ନିର୍ଭୀକ ଭାବରେ, ନିରପେକ୍ଷ ଭାବରେ, କାହାକେ ମାନେ ନିଜେ ପକ୍ଷପାତିତା ନି କରିକରି, କୌଣସି ଦଲ ପକ୍ଷରେ କି ବିପକ୍ଷରେ, ସପକ୍ଷରେ ନି କହିକରି ସତ୍ କଥା ଯେନ୍ଟା ଆପଣଙ୍କର ସାମ୍ନା ଥି ରଖିଦେବା। ବାକି ବିଚାର କରବାର ଆପଣଙ୍କର କାମ ଆଏ, ଆପଣ କାଣା ଚାହେଁବେ ଆଗାମୀ ଦିନ ଥି। ଆପଣଙ୍କର ଭବିଷ୍ୟତ, ଆପଣଙ୍କର ପିଲାର ଭବିଷ୍ୟତ ଆପଣଙ୍କର ହାତେ ଅଛେ ଦର୍ଶକ ବନ୍ଧୁ। ମୋର୍ ତ କାମ ଆଏ ସତ୍ କଥା ଆପଣଙ୍କର ସାମ୍ନା ଥି ରଖବାର୍, ମୁଇଁ ରଖୁଛେଁ। ଆଗାମୀ ଦିନ ଥି ଫେର୍ କଥା ହେମା। ଆପଣକେ ଯଦି ମୋର୍ ଭିଡ଼ିଓ ସବୁ ଭଲ୍ ଲାଗୁଛେ, ଟିକେ ବହୁତ ମାତ୍ରାରେ ଫେସବୁକ୍‌ରେ ସେୟାର କରୁନ୍, ଆଉ ମାନେ ୟୁଟ୍ୟୁବ୍ ଲିଙ୍କ୍ ଆଉ ଫେସବୁକ୍ ଲିଙ୍କ୍‌କେ ହ୍ୱାଟ୍ସଅପ୍ ମାଧ୍ୟମରେ ଆପଣଙ୍କର ଚିହ୍ନା ପରିଚୟକେ ପଠଉନ୍, କାଏଁଯେ କି ଆପଣ ଆଜକାଲି ସତ୍ ଖବର ପାଇବାରଟା ମାନେ ବହୁତ କାଠିକର ପାଠ ଆଏ ଦର୍ଶକ ବନ୍ଧୁ। ଆଉ ଯଦି ମତେ ସପୋର୍ଟ କରିକେ ଚାହୁଁଛନ୍, ହେଲେ ଯେନ୍ ମୋର୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ଆଉ ଯଦି ଭଲ୍ ନି ଲାଗୁଛେ ମୋର୍ ଭିଡ଼ିଓ ସବୁ, ହେଲେ ନିଶ୍ଚିତ ଭାବରେ କମେଣ୍ଟ ମାଧ୍ୟମରେ ବି ଆପଣମାନେ ଗାଇଡ଼ ଦେଇପାରନ୍ତି, ଆପଣଙ୍କର ମତାମତ ଦେଇପାରନ୍ତି। ଆଜ୍ ଏତ୍କି କହିବି ଦର୍ଶକ ବନ୍ଧୁ, ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।